ନମସ୍କାର ସମସ୍ତଙ୍କୁ, ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ୍ ଚ୍ୟାନେଲର ତରଫରୁ ଆପଣଙ୍କୁ ସ୍ୱାଗତ ମୁଇଁ କରୁଛେଁ ସିଦ୍ଧାନ୍ତ ପୁରୋହିତ। ଆଉ ଆପଣମାନଙ୍କର ଭଲ ପାଇବାରଟା ଏତ୍କି ଆମର ସାଙ୍ଗେ ରହିଛେ ଯେ ଆମର ଚ୍ୟାନେଲ 9000 ସବସ୍କ୍ରାଇବର ପାର କରିପାରିଛେ। ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଯେନ୍ମାନେ ଆମକୁ ସବସ୍କ୍ରାଇବ କରୁଛନ୍, ଆମକୁ ଭଲ ପାଇବାରଟା ଦଉଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଏନ୍ତା ଭଲ ପାଇବାର ରହୁ ଆମର ସାଙ୍ଗେ, ଆପଣଙ୍କର ସାଙ୍ଗେ କଣ୍ଟାକ୍ଟ ଭଲସେ ରହୁ। ମୁଇଁ ସବୁବେଲେ ଏନ୍ତା ପରିଶ୍ରମ କରୁଥିମି, ଆପଣମାନଙ୍କର ପାସ୍କେ ଭିଡ଼ିଓ ପହଞ୍ଚଉଥିମି। ଭିଡ଼ିଓ ଛାଡ଼ବାର୍ ଥି ମୁଇଁ କେତେବେଲେ ପଛକେ ନାଇଁ ଘୁଚେଁ, ଆପଣମାନଙ୍କୁ ଏଣ୍ଟରଟେନ୍ ସିଓର କରୁଥିମି। ଚ୍ୟାନେଲ ଚଲାବାର୍ ତକ୍ ମୁଇଁ ଫୁଲ୍ ଚେଷ୍ଟା କରମି। ମୋର୍ ଚ୍ୟାନେଲ, ଆପଣମାନଙ୍କର ଚ୍ୟାନେଲ, ମୋର୍ କହିଲେ ଗଲେ ତ ଖରାପ ହେବା, କାଁ ଗୋଟେ ବେଲେ ଆପଣମାନେ ସବସ୍କ୍ରାଇବ କରିଛନ୍ ବୋଲି ଆଜି ଆମେ କିଛି ନା ହେଲେ ବୋଲେ ଟିକେ ତ ଖୁସ୍ ହେଇପାରିଛୁଁ। 9000 ସବସ୍କ୍ରାଇବର ଆମର୍ ପାଖେ, 9000 ଲୋକ୍ ଅଛନ୍ ବୋଲି ଆମେ କହିପାରୁଛୁଁ। ତ ସେଥିର୍ ଲାଗି ବହୁତ ବହୁତ ଆପଣମାନଙ୍କୁ ଧନ୍ୟବାଦ। ଆରୁ ଗୁଟେ କଥା କହେବାର୍ ଲାଗି ଆଜି ତାର୍ ମାନେ ମୁଇଁ ଭିଡ଼ିଓଟା ବନଉଛେଁ ଯେ ନିହାତି ଭାବରେ ସମସ୍ତେ ଯେନ୍ ମୋର୍ ଜନ୍ମଦିନକେ 30 ତାରିଖ ଯେନ୍ ଥିଲା, ମୁଇଁ ଲାଇଭ୍ ଆସିଥିଲି। ଆମର୍ ଡବଲିଆ ଗୁରୁ, ଆମର୍ ରକ୍ଷିତ ପାଢ଼ୀ, କୁତମା ଦାଦା, ଆମର୍ ସୁନୀଲ ଦାଦା, ସୁନୀଲ ସାହୁ, ଆମର୍ କର୍ତ୍ତଙ୍ଗ ଗୁରୁ, ଆମର୍ ଉତ୍ତମ ପୁରୋହିତ, ଆମର୍ ବାବୁ ବାହାକ, ସରଗୁନା କୁତମା ପାର୍ଟିର ଗାୟକ, ଆମର୍ ଉତ୍ତମ ମହାକୁର, ଯିଏକି ପ୍ରଧାନ ଟିକରାର ଗାୟକ, ଏନ୍ତା ହେଇକରି ଆମର୍ ଗୁରୁ, ଆମର୍ ଅଶ୍ବିନୀ ପ୍ରଧାନ, ପପଙ୍ଗାର ଗାୟକ, ଏନ୍ତା ହେଇକରି ମୋର୍ ସାଙ୍ଗମାନେ ସମସ୍ତେ ତାର୍ ମାନେ ଲାଇଭ୍ ଯେନ୍ ଆସିଥିଲୁ, ମୋର୍ ଜନ୍ମଦିନକେ ପାଳନ କରିଥିଲୁ। ସେ ଜନ୍ମଦିନ ଯେନ୍ ଲାଇଭ୍ ଆସିଥିଲୁ, ଆପଣମାନେ ବହୁତ ବହୁତ ମତେ ୱିଶ୍ କରିଥିଲେ, ମୋର୍ ଜନ୍ମଦିନ ମତେ ସ୍ପେଶାଲ କରିଥିଲେ। ସମସ୍ତେ ଜନ୍ମଦିନର ଯେନ୍ ୱିଶ୍ କରିଥିଲେ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ତାର୍ ମାନେ ଦିଲ୍ ସେ ବହୁତ ବହୁତ ଧନ୍ୟବାଦ ଯେ ଆପଣମାନଙ୍କର ୱିଶ୍ ଯେନ୍ ମୁଇଁ ପ୍ରତି କମେଣ୍ଟର ରିପ୍ଲାଏ ଦେସି। ଆପଣମାନେ ଯେନ୍ମାନେ କମେଣ୍ଟ କରସନ୍, ଅନୁମାନ କରିପାରୁଥିବେ ଆର୍ ଦେଖୁଥିବେ ବୋଲେ ସବୁ କମେଣ୍ଟର ରିପ୍ଲାଏ ମୁଇଁ ଦେବାର୍ ଲାଗି ଚେଷ୍ଟା କରସି। ହୁଏତ ଟିକେ ଲେଟ୍ ହେଇପାରେ, ଦିନେ ଦୁଇ ଦିନ, ସଡନ୍ ତ ଦେଇ ନାଇଁ ହୁଏ, କାଁ କରି ବେଲେ ଅନେକ ଆମର୍ ଘରୁଆ କାମ ବୋଲେ ଅଛେ, ମୋର୍ ଭିଡ଼ିଓ ଏଡିଟିଂ କରବାର୍ ବୋଲେ ଥିସି, ଅପଲୋଡ କରବାର୍ ଥିସି, ଏକ୍ସପୋର୍ଟ କରବାର୍ ଥିସି, ବିଭିନ୍ନ କାମ ମୋର୍ ଯେହେତୁ ତାର୍ ମାନେ ଟିକେ ଗୁନ୍ଦଲେ ହେଇଯାଏସି ସେ ଫାଲେ, ତ ଟାଇମ୍ ନାଇଁ ହୁଏ ଯେ ତାର୍ ମାନେ ଭିଡ଼ିଓ କମେଣ୍ଟ ଦେବାର୍ ଲାଗି। ଫେର୍ ବି ମୁଇଁ ଯେତେବେଲେ ଫ୍ରି ରହେସି, ଟିକେ ଦେଖୁଥିସି ମୋବାଇଲ, କଥାବାର୍ତ୍ତା ତାର୍ ମାନେ ହେବାର୍ ଲାଗି ଚାହେଁସି। ତ ନିହାତି ଭାବରେ ମୁଇଁ ପ୍ରତି କମେଣ୍ଟର ରିପ୍ଲାଏ ଦେସି ସମସ୍ତଙ୍କୁ। ଆପଣମାନେ ଫିଲ୍ କରିଥିବେ, ଅନୁମାନ କରିଥିବେ। ତ ସେଥିର୍ ଲାଗି ଯେନ୍ ଜନ୍ମଦିନ ୱିଶ୍ କରିଥିଲେ ସମସ୍ତଙ୍କୁ ବୋଲେ ମୁଇଁ ତାର୍ ମାନେ କମେଣ୍ଟ ଦେଇକରି ଥ୍ୟାଙ୍କସ୍ ବୋଲିକରି କହିଥିଲି ତାର୍ ମାନେ ଦିଲ୍ ଭିତରୁ। ଆର୍ ସେଥିର୍ ଲାଗି ବହୁତ ବହୁତ ଥ୍ୟାଙ୍କସ୍। ଆର୍ ୟୁଟ୍ୟୁବରୁ ମତେ 300ରୁ 400 ଲୋକ୍ ତାର୍ ମାନେ କମେଣ୍ଟ କରିଥିଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଯେ ଯାହା ବି ହଉ, ମୋର୍ ବୋଲେ କିଛି ୱେଲ୍ ୱିଶର ଯେନ୍ମାନେ ମୋର୍ ଭଲ୍ ଚାହୁଁଛନ୍, ସେମାନେ ମାନେ ଯାହା ବି ହଉ ମତେ ୱିଶ୍ କରିଛନ୍ ବୋଲି ମୁଇଁ ଭାବଲି, ଆର୍ ସେଟା ବହୁତ ଖୁସ୍ ଲାଗଲା। ମୁଇଁ କହି ନା ପାରେ ଯେ ତାର୍ ମାନେ ଏତ୍କି ଖୁସ୍ ଲାଗଲା ଯେ ଏତ୍କି ପବ୍ଲିକ ସପୋର୍ଟ ଆମର୍ ଉପରେ ରହିଛେ, ମୁସ୍କିଲ। କାଁ କରି ବେଲେ ଦେଖୁନ୍, ମୁଇଁ ଆମର୍ ଇ ଚ୍ୟାନେଲ ଖୁଲବାର୍ ବର୍ଷେ ବୋଲେ ନୁହେଁ ହୁଏ, ଜୁନ୍ 25, 2020ରେ ମୁଇଁ ଚ୍ୟାନେଲଟା ଖୋଲିଥିଲି। ଆଉ ଫାଷ୍ଟ ସେହି ଦିନ ହିଁ ଗୁଟେ ଛୋଟ 16 କି 17 ସେକେଣ୍ଡର ମୋର୍ ଗୁଟେ ସାମାନ୍ୟ ଗୁଟେ ଟ୍ରେଲର, କବିତାଟେ ଛଡ଼ା ହେଇଥିଲା। ଆର୍ ସେ ଦିନୁ ଆଜି ତକ୍ ରାସ୍ତା ତାର୍ ମାନେ ଚାଲିଛେ, ଆପଣମାନଙ୍କର ଭଲ୍ ପାଇବାରଟା ବଢ଼ିଛେ। ତ ବର୍ଷେ ବୋଲେ ନୁହେଁ ହୁଏ ଆମର୍ ଚ୍ୟାନେଲ ମନିଟାଇଜେସନ୍ ହେଇକରି, ଆଡଭର୍ଟାଇଜ ଆସିକରି ସବୁ ତାର୍ ମାନେ ପିନ୍ ଆସି ସାରିଲାନ। ତ ପେମେଣ୍ଟ ଖାଲି ନୁହେଁ ଆସେ, ଆସବାର୍ ବାକି ଅଛେ। ତ ସେ ଭିଡ଼ିଓ ବୋଲେ ମୁଇଁ ନିହାତି ଭାବରେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ମୋର୍ ଆଜି ଭିଡ଼ିଓ ସୁଟ୍ କରବାର୍ ଗୁଟେ ଲକ୍ଷ୍ୟ ଏ ଯେ ଯେନ୍ 30 ତାରିଖ ଆମେ ବାର୍ଥଡେ ମୋର୍ ସେଲିବ୍ରେସନ୍ କଲୁ, ସେହି ବାର୍ଥଡେରେ ମତେ ଗୁଟେ ସୁନ୍ଦର ଗିଫ୍ଟ ମିଲିଥିଲା, ସବୁ ଗୁରୁମାନଙ୍କର ତରଫରୁ, କୀର୍ତ୍ତନ ଗାୟକ ବାହକ ମାନଙ୍କର ତରଫରୁ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଚାହୁଁଛେ। ଆପଣମାନେ ଦେଖିପାରୁଥିବେ। ଆପଣମାନେ ଦେଖିପାରୁଥିବେ, ଇନୁ ନାଁ ମାନେ ଲେଖା ହେଇଛେ। ଆମର ଉତ୍ତମ ମହାକୁର ଆନିଟା, ଉତ୍ତମ କର୍ତ୍ତଙ୍ଗର ଉତ୍ତମ ପୁରୋହିତ, ସୁନୀଲ ସାହୁ, ବାବୁ, ଅଶ୍ବିନୀ, ଅରକ୍ଷିତ ଆର୍ ମନ୍ତ, ଯେ କି ମନ୍ତ ଆମର ହୁତମା ପାର୍ଟିର ଷ୍ଟେପନି ବାୟକ। ତ ଆପଣମାନଙ୍କୁ ଇ ଭିଡିଓ ବନାବାର୍ ଲାଗି ଆର୍ ଭିତରେ କାଣା ଅଛି ଦେଖାବାର୍ ଲାଗି ଆକ୍ଚୁଆଲ ମୁଇଁ ସେ ଦିନୁ ନୁହେଁ ଫାଡ଼େ। ଆଜି 2 ତାରିଖ ବୋଧେ, ହଁ, ମେ 2 ତାରିଖ, ମୋର୍ ଜନ୍ମଦିନ 30 ତାରିଖ ଥିଲା। ଆରୁ ଆପଣମାନଙ୍କୁ ଦେଖାବାର୍ ଲାଗି ମୁଇଁ ଇ ଗିଫ୍ଟଟା ନୁହେଁ ଫାଡ଼େ, ତ ଆଜି ଆପଣମାନଙ୍କର ସାମ୍ନାରେ ଫାଡ଼ମା। ବହୁତ ଏକ୍ସାଇଟେଡ୍ ହେ କାଣା ଭିତରେ ଥିବା ବୋଲି। ଦେଖୁଁ। ଜରିକେ ରଖିଦଉଁ ସାଇଡ୍ରେ। ସବୁ ମୁଇଁ ଖୋଲି ଦେଇଛେଁ, ଆର୍ ଭିତରେ କାଣା ଅଛି ଦେଖୁଁ। ବହୁତ ସୁନ୍ଦର ହେଇଛେ ଗିଫ୍ଟଟା। ତ ଆପଣମାନଙ୍କୁ ବୋଲେ ଦେଖଉଛେ। ରାଧା କୃଷ୍ଣଙ୍କର ପ୍ରତିମା, ଯେନ୍ଟା କି କୀର୍ତ୍ତନ ଲାଇନରେ ଯେହେତୁ ସେମାନେ ଅଛନ୍, ଗୌରାଙ୍ଗ ଭଗବାନଙ୍କର ନାଁ ନଉଛନ୍, ତ ସେଟା ଭାବିଥିବେ ରାଧା କୃଷ୍ଣ ଯେହେତୁ ଯୁଗଲ ପ୍ରତିମା, ପ୍ରେମ ପହଚାନର, ତ ସେଥିର୍ ଲାଗି ଆମର୍ ଚାବି ବୋଲେ ଏଟା ଉଲାବାରଟା ଅଛେ। ତ ବହୁତ ତାର ମାନେ ସୁନ୍ଦର ହେଇଛେ। ତ ଆର୍ ଗୁଟେ କଥା ମୁଇଁ କହେବାର୍ ଲାଗି ଚାହେମି ଯେ, ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ୍ ଚ୍ୟାନେଲରେ ତ ଆମେ କଳାକାର ମାନଙ୍କର ବିଶେଷ କରି ସବୁ ଜିନିଷ୍ ଛାଡୁଛୁଁ। ତ ସେଥିର୍ ଲାଗି ଏନ୍ତା ତାର ମାନେ ମୋର୍ ଡେଲି ଲାଇଫରେ କାଣା କଲି, କାଣା ନାଇଁ, କଳାକାର ମାନଙ୍କର ସାଙ୍ଗେ ମଜା ମଜଲିସ୍, କୀର୍ତ୍ତନ ଗାୟକ ମାନଙ୍କର ସାଙ୍ଗେ, ସେ ଜିନିଷ୍କେ ଦେଖବାର୍ ଲାଗି ଆମର୍ ସିଦ୍ଧାନ୍ତ ସମ୍ବଲପୁରୀ ବ୍ଲଗ୍ସ, ଯେନ୍ଟା କି ମୁଇଁ ଲକଡାଉନ ଯେନ୍ ପହେଲା ଲାଗିଥିଲା, ମାର୍ଚ୍ଚ 2020ରେ, ସେତେବେଲେ ଗୁଟେ ଖୋଲିଥିଲି। ତ ସେତେବେଲେ 400 କେତେ ସବସ୍କ୍ରାଇବର ହେଇଗଲେନ। ତ ସେ ଚ୍ୟାନେଲରେ ମୁଇଁ ଏନ୍ତା ଭିଡିଓ ମାନେ ଛାଡ଼ବାର୍ ଚେଷ୍ଟା କରମି, ଯଦି ଆପଣମାନଙ୍କର ଭଲ ପାଇବାରଟା, ସପୋର୍ଟ ରହେବା। ତ ମୁଇଁ ଲିଙ୍କଟା ଡିସ୍କ୍ରିପସନରେ, ଇ ଭିଡିଓ ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ୍ ଚ୍ୟାନେଲର ଭିଡିଓର ଡିସ୍କ୍ରିପସନରେ ଲିଙ୍କଟା ଦେଇଦେମି। ନାଇଁ ହେଲେ ଗଲେ ଆପଣ ସର୍ଚ୍ଚ କରି କରି ସିଦ୍ଧାନ୍ତ ସମ୍ବଲପୁରୀ ବ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ସର୍ଚ୍ଚ କରି କରି ସବସ୍କ୍ରାଇବ୍ କରି ପାରବେ। ତ ଯଦି ସେତି ମତେ ଭଲ ପାଇବାଟା ଦେବେ, 10 ଦିନ ଭିତରେ ଯଦି ସବସ୍କ୍ରାଇବ୍ କରବେ, କିଛି ମୁଇଁ ଯଦି ଜାନଲି ବେଲେ ମୁଇଁ ନିହାତି ଭାବରେ ସେ ଚ୍ୟାନେଲକେ ଆଗକେ ବଢ଼ାମି। ତ ଆଜି ଥିଲା ଇ ଭିଡିଓ ଯେ ମତେ ଗ୍ରାହକ ବାହକ ଯେନ୍ ଗୁରୁ ମାନେ କାଣା ଗିଫ୍ଟ ଦେଲେ, ସେଥିର୍ ଲାଗି ଆପଣ ଭିଡିଓ ଲାଷ୍ଟ ତକ୍ ଦେଖିଲେ, ବହୁତ ବହୁତ ଧନ୍ୟବାଦ।